Hello friends, good afternoon. Friends, ଆପଣମାନେ ଚାଷୀ ତ ସେ ଆପଣମାନଙ୍କର ଲାଗି ଗୁଟେ ବଢ଼ିଆ ଭିଡ଼ିଓ ନେଇକରି ଆଇଛେଁ, ଯାର୍ ଦ୍ୱାରା ଆପଣମାନକେ ବହୁତ ଉପକୃତ ହେବା, ଆପଣମାନେ ବହୁତ ସୁଫଳ ପାଇପାରବେ। ତ ଭିଡ଼ିଓକେ ନିଶ୍ଚିତ ଭାବରେ ପୁରା ଦେଖୁନ୍। ଆଉ ଇ ଭିଡ଼ିଓର ଟପିକ୍ କାଣା, ମୁଇଁ ଆପଣମାନକେ ଦେଖାବାର୍ ଲାଗି ଯାଉଛେଁ, ଦେଖୁନ୍। ଆପଣମାନେ ଦେଖିପାରୁଥିବେ ଟ୍ରାକ୍ଟର। ଆପଣ ଟିକେ ଭଲ୍ କରି ଦେଖିନଉନ୍, CODE code Bai ସ୍ୱରାଜ। ଆପଣମାନେ ସମସ୍ତେ ସ୍ୱରାଜ ଜାନିଥିବେ, ସ୍ୱରାଜ ଟ୍ରାକ୍ଟର। ତ ସ୍ୱରାଜ କମ୍ପାନୀନୁ ଇ ଗାଡ଼ିଟା ବନିଛେ, ତ ଯେନ୍ଟାକି ଆମକେ ମିନି ଟ୍ରାକ୍ଟର ବୋଲି କୁହାଯାଇପାରେ। ଏଟାକେ ବାଇକ୍ ହିସାବରେ ଯଦି ୟୁଜ୍ କର୍ମା ବୋଇଲେ ବି ବାଇକ୍ ଭଳି ଆମେ ଗାଡ଼ି ରୋଡ଼ ଉପରେ ଚଲେଇ ପାର୍ମା, କିନ୍ତୁ ଘଣ୍ଟାକେ 17ରୁ 18 କିଲୋମିଟର ଯାଉଛେ। ଆଉ ଇ ଗାଡ଼ି ଯଦି ଆପଣମାନେ ଘିନବାର୍ ଲାଗି ଚାହିଁବେ, ଦେଖି ଦେଖୁନ୍, ଏଟା ମାନେ ଆପଣଙ୍କର ବାଇକ୍ ଭଳିଆ ହ୍ୟାଣ୍ଡେଲ୍ ଅଛେ, ଆଉ ଏଟା ଟ୍ରାକ୍ଟର ଭଳିଆ ଦୁଇଟା ଚକା ଅଛେ, ଯେନ୍ଟା ଛୋଟ ଛୋଟ ଚକା ଆପଣ ଦେଖିପାରୁଥିବେ, ଛୋଟ ଛୋଟ ଚକା ଅଛେ। ଆଉ ମିଡ଼ିଲ୍ ଚକା ଯେନ୍ଟା ଟ୍ରାକ୍ଟର ରହିଛେ, ଆପଣମାନେ ଦେଖିପାରୁଥିବେ, ମିଡ଼ିଲ୍ ଚକା ଅଛେ, ଯେନ୍ଟା ବଡ଼ ଚକା, ଛୋଟଟା। ଆଉ ପଛକେ ଆପଣଙ୍କର ରୋଟାଭେଟର ଅଛେ, ଆପଣ ଦେଖିପାରୁନ୍, W85 ରୋଟୋ ୱିଡର। ତ କୋଡ୍ ବାଇ ସ୍ୱରାଜ, ସ୍ୱରାଜ କମ୍ପାନୀ ଟ୍ରାକ୍ଟର ଆପଣମାନେ ଜାନିଛନ୍। ତ ସ୍ୱରାଜ କମ୍ପାନୀର ଟ୍ରାକ୍ଟର, ଯେନ୍ଟାକି ଟ୍ରାକ୍ଟର ବନାଇସି ସେ କମ୍ପାନୀ ଏକା ଆମର୍ ଚାଷୀ ଭାଇମାନଙ୍କର ସୁବିଧାର୍ ଲାଗି, ମାନେ ଚାଷୀ ଭାଇମାନେ ସବୁବେଲେ ପରର୍ ଟ୍ରାକ୍ଟରକେ ନିର୍ଭର ନାଇଁ କରିକରି ନିଜେ କେନ୍ତା ନିଜେ ଟ୍ରାକ୍ଟର ଆନିକରି ନିଜେ ଚାଷ୍ କରିପାରବେ। ଦେଖୁନ୍, ସେଥିର୍ ଲାଗି ଟ୍ରାକ୍ଟର ଇଞ୍ଜିନ୍, ଆଉ ଟ୍ରାକ୍ଟର ଇଞ୍ଜିନ୍ରେ ଏକା ରୋଟାଭେଟର ଛୋଟଟା ଲାଗିଛେ। ଇଟା ଆପଣଙ୍କର କେତେ ଫୁଟ ହେବା? 2.5 ଫୁଟ। 2.5 ଫୁଟ ଭିତରେ ଇଟା ହେବା, ମାନେ ଚଉଡ଼ା। ତ 1 ଘଣ୍ଟାରେ ଆପଣ 1 ଏକର ଜମିନ୍କେ ଆପଣ ଚଷି ପାରବେ। ତ ଆପଣ ତ ଦେଖିପାରୁଥିବେ, କଲର୍ ଆପଣ ସୋନାଲିକାର କଲର୍ ଅଛେ। ସ୍ୱରାଜ ଟ୍ରାକ୍ଟର ଏଟା ତିଆରି କରୁଛେ। ତ ଆପଣ ଦେଖିପାରବେ, ବୁଲେଟ୍ ଭଳିଆ ଆପଣଙ୍କର ଷ୍ଟିୟରିଂ ମାନେ ହ୍ୟାଣ୍ଡେଲ୍ ଅଛେ ଦୁଇ ଆଡ଼େ। ଆଉ ଇନେ ଦେଖିପାରୁଥିବେ APM X100 ସ୍ୱରାଜ। ଆଉ ଇନେ ସବୁ ତାର୍ ମାନେ ଆପଣଙ୍କର ସ୍ୱରାଜର ଟ୍ରାକ୍ଟରର ଯେନ୍ କମ୍ପାନୀ ଅଛେ, ସେ ଏକା ବନେଇଛେ। ତ ଏଟା ଆପଣମାନଙ୍କର ଲାଗି ବଢ଼ିଆ ହେବା, ଆପଣ ଚଲେଇ ପାରବେ ଟ୍ରାକ୍ଟର ଭଳିଆ, ମାନେ ମିନି ଟ୍ରାକ୍ଟରରୁ ବି ଆର୍ ଛୋଟ ଟ୍ରାକ୍ଟର ଯେନ୍ଟାକି। ତ ସେ ଇଞ୍ଜିନ୍ଟା ଅଛେ। ଆଉ ଆପଣମାନକେ ବର୍ତ୍ତମାନ ବଢ଼ିଆ ଅଫର୍ ଅଛେ। ଆଉ ଇତାର ଦାମ ଆମେ ଯେତେବେଲେ ବୁଝି ପଚାରଲୁ, ସେ କହେଲେ ଇତାର ଦାମ ହଉଛେ 2,97,000 ଟଙ୍କା, ମାନେ ହାରାହାରି 3 ଲାଖ ଟଙ୍କା। ତ 3 ଲାଖ ଟଙ୍କାରେ ଆପଣମାନେ ଇ ଗାଡ଼ିଟା ପାଇପାରବେ। ତ ଫ୍ରେଣ୍ଡସ୍, ଆଶା ଲାଗୁଛେ ଇ ଭିଡ଼ିଓଟା ଆପଣମାନକେ ସମସ୍ତଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ତାହେଲେ ଆପଣମାନେ କମେଣ୍ଟ କରୁନ୍, ଆଉ ଭିଡ଼ିଓକେ ଲାଇକ୍, ସେୟାର ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲୁନ୍। ଧନ୍ୟବାଦ।